ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁସ୍କାନ ଇମିଟେସନ୍ ଜୁଏଲାରୀକେ ମୁଇଁ ଫେର୍ ଥରେ ଆପଣମାନକୁ ସ୍ୱାଗତ କରିଛେଁ। ଆଜିକା ଫେର୍ 1 ଗ୍ରାମ ଗୋଲ୍ଡର କିଛିଟା ୟୁନିକ୍ ଡିଜାଇନ୍ ଧରିକରି ଆସିଛେଁ, ଆସୁନ୍ ଦେଖମା। ଦେଖୁନ୍, ଇଟା 1 ଗ୍ରାମ ଗୋଲ୍ଡର ରାନୀ ହାର ମାନେ। ପୁରା ନ୍ୟୁ ନ୍ୟୁ କଲେକ୍ସନ୍ ନେଇକରି ମୁଇଁ ଫେର୍ ଥରେ ଆସିଛେଁ। ଇହାଦେ ତ ବିହାଘର ସିଜନ୍ ଲାଗି ସମସ୍ତଙ୍କୁ ରାନୀ ହାର ମାନେ ଦରକାର। ଆପଣମାନେ ଘରେ ଥାଇକରି ଇ ସବୁ ଡିଜାଇନ୍ ପାଇପାରବେ। ଯେନ୍ଟା ବି ଭଲ୍ ଲାଗୁଛେ, ସେ ଡିଜାଇନ୍କେ ସ୍କ୍ରିନସଟ୍ ମାରୁନ୍। ସ୍କ୍ରିନସଟ୍ ମାରିକରି ମନ୍କେ ମେସେଜ୍ କରୁନ୍, ନାଇଁ ତ କଲ୍ କରୁନ୍। ମୁଇଁ ତ ମୋର୍ କଣ୍ଟାକ୍ଟ ନମ୍ବର ଦେଇ ଦେଇଛେଁ। ଆପଣମାନକୁ ଯେନ୍ଟା ବି ଭଲ୍ ଲାଗୁଛେ, ସେ ଡିଜାଇନ୍କେ ଦେଖୁନ୍, କେନ୍ତା କାମ୍ ହେଇଛେ ବିଲ୍ ଦେଖୁନ୍। ତାର୍ ପେଣ୍ଡେଣ୍ଟରେ ଯେନ୍ତା ଡିଜାଇନ୍ ହେଇଛେ, ପଟ୍ଟାରେ ବିଲ୍ ହେନ୍ତା ଡିଜାଇନ୍ ହେଇଛେ, ଆଉ ଝାଲର୍ ବିଲ୍ କରାହେଇଛେ ପେଣ୍ଡେଣ୍ଟ ମାନକୁ। ଦେଖୁନ୍, କେନ୍ତା ବହୁତ ଭଲ୍ ଲାଗ୍ବା। କଲର୍ ବି ବହୁତ ବଢ଼ିଆ ହେଇଛେ, ସାଇନିଂ ବିଲ୍ ମାରୁଛେ। ଆଉ ଇତାର୍ ପ୍ରାଇସ୍ଟା ହଉଛେ ମାତ୍ର 1600 ଟଙ୍କା। ଆପଣମାନେ ଦେଖୁନ୍। ହଉ ସାଙ୍ଗମାନେ, ମୁଇଁ ଇନୁ ମୋର୍ ଭିଡିଓକେ ରଖୁଛେଁ। ନେକ୍ସଟ ଭିଡିଓରେ ଫେର୍ ଦେଖା ହେମା, ଫେର୍ ଗୁଟେ ନୂଆ କଲେକ୍ସନ୍ ଧରିକରି ମୁଇଁ ଆସିଥିମି।